ପାତାଳଗଙ୍ଗାରୁ ଆମେ ଇଟା ରିଟର୍ନ ହେଇକରି ଯାଉଛୁଁ। ଇଟା ତେଖାଲି ଡ୍ୟାମ୍। ପାତାଳଗଙ୍ଗାରେ ତ ପାଏନ୍ ବର୍ଷି ଦେଲା କେତନି କେତେ, ଭଲ୍ କରି ବୁଲି ବି ନି ପାରଲେ ଛୁଆମାନେ। ତ ତାପରେ ଇଟା ତେଖାଲି ଡ୍ୟାମ୍‌କେ ଯାଉଛୁଁ। ଦେଖୁନ୍ ଭିଡିଓକେ ଲାଷ୍ଟ ତକ୍। ତେଖାଲି ଡ୍ୟାମ୍‌ରେ କେତେ ଏନ୍ଜୟ କରିଛନ୍ ଛୁଆମାନେ। ଇଟା ତ ଲାଗିଛେ ସେ ରୋଡ, ଆମେ କିନ୍ଦରୁଛୁ ଖାଲି। ହଁ, ତାର ଉପରେ ଯାଉଛୁ। ହେ ତଲେ ତଲେ ଏଇଛୁ ନାନୀ, ଏଟା କିନ୍ଦରି କରି ବାହାରି ଯାଉଛୁ ଇଟା। ମା ବସିଲେ ବଲ। ଏଟା ତ ଦିଶୁଥିଲା କେତେ ଦୂରୁ। ଫେନ୍ସି ସାମାନ ମାନେ ଅଛେ, ମୁଇଁ ବୋଟଲ କେ ଭରମି। ଇଟା ବି ନି ବନିଥି ଆଗରୁ ନାନୀ। ଏଟା। ଆମେ ହେ ସାଇଡ୍ ଯାଇଥିଲା, ଏଟା ଆମେ ଇ ସାଇଡ୍ ଯାଇଛୁଁ। ସୋରକର। ହେଟା ଆମେ ହେ ସାଇଡ୍ ଯାଇଥିଲା, ଏଟା ଇ ସାଇଡ୍। ଓହୋ। ଚେଞ୍ଜ କରବୁ ନା? ଚେଞ୍ଜ କରବୁ? ବାଥରୁମ୍ ଅଛି। କେନ୍ତା ପରମିଶନ, କେନ୍ତା? କାଣା ପରମିଶନ? କାଣା ପରମିଶନ? ବିନା ଗାଡ଼ି ନମ୍ବର ରଖିକିନା କାଲକା ଯାଇକିନା ଥାନା କରିକେ ଜୁଲୁମ ରେ କି ବ୍ଲାକ୍। ଆପଣ ଯଦି ସେଟା ଚାହୁଁଛନ୍ତି। ନାଇଁ, ନାଇଁ, ମୋର ୱାଇଫ୍ ଅଛି, 58 ଇୟର୍ସ, ତାର ଅପରେସନ୍ ହେଇଛି, she is ଅନଏବଲ୍ ଟୁ ୱାକ୍। ମୋର ପୁଅ, ମୋର ବହୂ ହଉଛେ ତହସିଲଦାରର, ସେ ସାର୍ ଯାଉଛନ୍। ଏତ୍କି ତ ମୁଇଁ ନିଜେ। ତିଖାଲି ଡ୍ୟାମ୍ ବହୁତ ବଡ଼ ଡ୍ୟାମ୍ ଏ ନାନୀ, ଦେଖୁଛନ୍ ନି? ହଁ। ଇନୁ ସେଥର ନାନୀ ଆସିଥିଲୁ ଯେନ ବହୁତ ଠେଲା ମାନେ ଲାଗିଥାଏ କି ନି, ବେଲେ ବହୁତ ପୁରା ଭିଡ଼ ଲାଗୁଥାଏ ଇନୁ। ଆଜକା ଟିକେ ବର୍ଷା ଲାଗି ଏଇଟା ପୁରା, ହଁ, ହୁଏ। ହଁ, ଠେଲା ମାନେ ବି ସବୁ ପ୍ରକାରର ଖାନା ପିନା, ପାଏନ୍, କୋଲ୍ଡ ଡ୍ରିଙ୍କସ୍ ସବୁ ଇନ ପୁରା। ଲେକିନ୍ ଆଜ୍ ବଢ଼ିଆ ଲାଗୁଛେ ଲେକିନ୍। ଇନୁ ବୁଲଲା ପଛେ ଘିଆବା କି ନାଇଁ, ଭଲ୍ ଲାଗ୍ବା ପୁରା। ସୁନ୍ଦର ଲାଗେ। ଏବେ ଦେଖୁନ୍। ସବୁଆଡ଼େ ପୁରା ପାଏନ୍। ଫଟୋ ସୁଟ୍ ହଉଛେ। ହେଁ? ତୁମର ମୋବାଇଲ ତାନିଆ ନେଲା, ତାନିଆ ଧରିଛେ, ହେ ଦେ। ତୁମର ମୋବାଇଲ। ହଁ, ହେନ ଘିଚଲେ ନି ଭଲ୍ ଉଠବା। अरे चिप्स के क्या आना? କେତେ ବଢ଼ିଆ ଗ୍ରୀନ୍ ଗ୍ରୀନ୍ ଦିଶୁଛେ ପୁରା। ଇଆଡ଼େ ଯାଇ ହେବା କେଁ ଯେ? ଇଆଡ଼େ ଲକ୍ କରାହେଇଛେ। ଇଟା ହଉଛେ ତିଖାଲି ଡ୍ୟାମ୍‌ର ପାର୍କ। ଛୋଟ ଛୋଟ ଟଗର ଫୁଲ୍ ମାନେ। ଭଲ୍ ଲାଗୁଛେ, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ ଯେ ପୁରା ଏକଦମ୍। ନାନୀ ମାନେ ଆଗାଡ଼ିକେ ପଲେଇ ଗଲେନ। ଚାଲି ଚାଲି। ଦେଖ, ଇଟା ଡ୍ୟାମ୍ ର ତଲେ ଯେନ୍ ପାର୍କ ହେଇଛେ ଯେ ନାନୀ, ସେ ଆଡ଼କେ ଡ୍ୟାମ୍ ଏ ହେଟା। ଇନ ପାଣି ଭରିଦେଲେ କେତେ ବଢ଼ିଆ ଦିଶତା, ଦେଖ ତ, ସୁଇମିଂ ପୁଲ୍ ବାଗି। ହଁ। ଆମର ହେନ କଲର୍ ବାଲା ମାଛ୍। ବସିଛେ। ନେଇ ଯାଅ ଉଠାବ, ଆଦିତ୍ୟ ଆଶିଷ ମାନଙ୍କୁ। ନାନୀ ଝୁଲୁଛନ୍ ଝୁଲା, ଦେଖୁନ୍। ଝୁଲ ବୋଲଛେ। ହେଁ, ତୁଇ ଇଆଡ଼େ ତୁଇ ଝୁଲ। ହଉଛେ କି ନି ଝୁଲି ବୋଲଛେ। ଦିଅ ମତେ ବେଗ୍ ଦିଅ। ସଲୁଛେ, ବସି ଦର୍ଶନ। ଭଲ୍ ଲାଗ୍ବା ରେ ବସି। ଝୁଲେଇ ଦେମି ଯେ, ଭଲ୍ ଝୁଲେଇ ଦେବ ଯା। ହେଲା, ହେଲା। ଏ ଦେ, ମୋଟା ଫଟୋ ଟିକେ। ଏ ଦେ, ପିନ୍ଧି। ତ ଆସି ଡାକୁଥିଲେ ଫଟୋ ଘିଚବାର୍ ଲାଗି, ଓ ତୁଇ ତ, ସେମାନେ ତିନି ଦେଖି ଆସ। ବଡ଼ ବାପା ମାନେ। ଇନକେ ଆସ। ଏ। ହଁ। ଏ ମମ୍ମି, ମୋର୍ ଭିଡିଓ ବନା। ଚିଲଡ୍ରେନ୍ସ ପାର୍କ ଆସିଗଲେ ସବୁଆଡ଼େ ଏନ୍ତା କିନ୍ଦ୍ରି। ହେଲା ରେ, ହେଲା। ଥକି ଗଲେନ ପୁରା ସଭେ ଛୁଆମାନେ। ଆଉଛି। ଜଲେଶ୍ୱର ମହାଦେବ ମନ୍ଦିର ଏଟା। ତାନିଆ, ଦେଖ ବେଟା ଟିକେ। ହଁ, ହଁ, ମୁଇଁ ଯାଉଛେ, ପଛେ ଯାଉଛେ। କିଛି କହବ ବୋଲେ କହବ ନା, ଟିଫିନ୍ ଟେ ଦେମି। ପୁରା ଭଏସ୍ ଓଭର ଦେଲା। ନାଁ ଲେଖା ହେଇଛେ, ଗାଁ ମାନଙ୍କର ନାଁ ଲେଖା ହେଇଛେ। ବାହାରେ ନି କି ଅଧା କି? ନୀଲ କଇଁ ଏଇଟା। ନାନୀ, ଏ ଦେ କଇଁ ଦେଖି ଆସ, କେତେ ବଢ଼ିଆ ଦିଶୁଛେ। ନୀଲ କଇଁ କହେସନ୍ ଯେ। ନାନୀ, ନୀଲ କଇଁ କହେସନ୍ ଯେ, ଦେଖ କେତେ ସୁନ୍ଦର ଦିଶୁଛେ ପୁରା। ମମ୍ମି, ମମ୍ମି, ସେ ଗଙ୍ଗା ମାତା, ହଁ। ପାର୍ବତୀ ମାତା ଦୁଇ ଜଣ ସେମ୍ ଦିଖୁଛନ୍। ସେମ୍ ଦିଖୁଛନ୍, ହଁ। ଆମେ ଇଟା ଘରକେ ୱାପିସ୍ ଯାଉଛୁଁ ନ, 4 ବାଜିଗଲାନ। ଲେକିନ୍ ଦେଖନୁ ଇଟା ବାଟେ କେତେ ବଢ଼ିଆ ମନ୍ଦିରଟେ ବି ଅଛେ ବୋଲି ଆମେ ନାଇଁ ଜାନଥି। ଆସ୍ନୁ, ବଢ଼ିଆ ଲାଗୁଛେ ପୁରା, ପବନ ବହୁଛେ ପୁରା, ଏକଦମ୍ ବଢ଼ିଆ ଲାଗୁଛେ। ଦେଖୁନ୍। ବ୍ଲଗ୍‌କେ ଦେଖବେ, ଏଇଥରର୍ ବ୍ଲଗ୍ ନି ବହୁତ ବଢ଼ିଆ ଲାଗ୍ବା।